ନବମୀ ମନ୍ଦିର, ଚଣ୍ଡୀ ମନ୍ଦିର ଆଇଛୁଁ ବହୁତ ଦିନ ବାଦ। ଏନେ ଆମର୍ ରାମନବମୀ ହେସି, ସରିଗଲା। ଏଟା ମନ୍ଦିର ଏ। ଟିକେ ଦେଖମା, ଆମର ରାମଚଣ୍ଡୀ ମନ୍ଦିର ତଲ୍ ଦିଏ ଅଛେ, ଦେଖି ପକ। ସେ ନଦୀ ଖଣି ଅଛେ, ଦେଖି ପକ। ଆମର ନଦୀ ଦେଖ, ଦୁଇଟା ନଈ ଅଛି। ଇଧର ନଈ ଅଛି, ସାଇଡ୍ ନଈ ଅଛି, ଦେଖି ପକ। ପୂଜା ସାମାନ ଘିନି ପକାଲିନ। ଏଖେନ୍ ଚଲ, ମନ୍ଦିର କେ ଯାଉଛୁଁ, ଦେଖି ପକ। ଦେଖାମା, ତଲ୍ ଦି ମନ୍ଦିର ଅଛେ। ଦେଖି ପକ ଆଦି। ଆଦି ଆଇଛୁଁ ଆମେ, 10ଟା ଲୋକ୍ ଆଇଛୁଁ, ରାମଚଣ୍ଡୀ ମନ୍ଦିର। ସରିଗଲା ନା ଆମର୍ ନବମୀ ସରିଗଲା, ଦେଖି ପକ। ନଦୀ ଖଣି କରୁଥିଲେ, ମନ୍ଦିରଟା ନଦୀ ଖଣି ଅଛେ, ଦେଖି ପକ, ଆଜି ଉତରୁଛୁଁ। ଦେଖ, ହନୁ ଗୁରା କେନ୍ତା ଅଛନ୍, ସବୁବେଲେ ହନୁ ଥିସନ୍ ଇ ଜାଗାଥି। ଦେଖି ପକ ଆଦି। ପାହାଡ଼ ତଲେ ବହୁତ ତଲେ ଅଛେ, ଦେଖି ପକ। ଆରି ନଦୀ ଖଣି ଅଛେ, ଦେଖି ପକ ଆଦି। ବହୁତ ତଲେ ଅଛେ। ଦାଦି ଉତରୁଛନ୍, ଦେଖି ପକ। ତଲକେ ଯାଇଲା ବା। ସେ ପାଏନ୍ ଖଣି ମନ୍ଦିରଟା ଅଛେ ତଲେ। ଆଗରୁ ଆଇଛେଁ, ଆଗରୁ ବି ମନ୍ଦିରକେ ଆଇଥିଲୁ, ଇଟା ଆଇଛୁଁ, ଦେଖି ପକ ଆଦି। ସିଢ଼ି କେନ୍ତା ଅଛେ ଇନେ, ତରା ତରା ଏନ୍ତା ଲାଗିଛେ। ତାପରେ ଏନେ କିନ୍ଦ୍ରା ସିଢ଼ି ଅଛେ। ଦେଖି ପକ ଆଦି କେନ୍ତା ଉତରୁଛୁଁ। ଆଉ ସିଢ଼ି ଦେଖ ପୁରା। ଦେଖି ପକ କେନ୍ତା କିନ୍ଦ୍ରି କିନ୍ଦ୍ରି ଲାଗ୍ସି, ଦେଖି ପକ, ପୁରା ପାଏନ୍ ଖଣି ଅଛେ ମନ୍ଦିରଟା। ଉତରୁଛୁଁ, ଦେଖି ପକ। ଆଚ୍ଛା, ଆଶା କରି ସମସ୍ତେ ଭଲରେ ଥିବ। ଚଲ, ଆଜକେ ଆଉ ଗୁଟେ ବ୍ଲଗ୍‌ରେ। ତଲେ ଉତରି ଗଲା, ଦୁଇଟା ଏଇନେ ମନ୍ଦିର ଅଛେ, ଦେଖି ପକ ଆଦି। ପାଏନ୍ ଖଣି ଥି ଦେଖି ପକ ଆଦି। କେତେ ଭିଡ଼ ଭାଡ଼ ଅଛେ, ସବୁବେଲେ ଭିଡ଼ ଅଛେ। ଏଟା ଆମର ରାମଚଣ୍ଡୀ ମନ୍ଦିର କୁହାଯାଏସି, ଦେଖି ପକ ଆଦି। ଜାଗାତେ ମନ୍ଦିର ଅଛେ, ଦେଖି ପକ। ଜାଗାତେ ପୁରା ପାହାଡ଼ ଭିତରେ ମନ୍ଦିରଟା ଅଛେ, ଦେଖି ପକ ଆଦି। କେତେ ଭିଡ଼, ସବୁବେଲେ ଭିଡ଼ ଲାଗ୍ସି ରାମଚଣ୍ଡୀ ମନ୍ଦିର। ଦେଖି ପକ ଆଦି। ଆର୍ ଏଟା ଭିତରେ ଅଛେ ମନ୍ଦିରଟା, ଦେଖି ପକ। ପୁରା ଏନେ ଡଙ୍ଗା ବି ଲାଗସି, ଦେଖି ପକ ଡଙ୍ଗା। ଏଟା ନଦୀ ଖଣି ଅଛେ ଆମର ରାମଚଣ୍ଡୀ ମନ୍ଦିରଟା, ଦେଖି ପକ ଆଦି। ଡଙ୍ଗା ଯାଏସନ୍ ସେ ନଦୀ। ବୁକା ବଲି ବି ଦିଆହେସି, କେ ବାଦି ଦିସନ୍ ତା ଦିଆହେସି, ଦେଖି ପକ ଆଦି। ମନ୍ଦିରଟା ଦେଖି ପକ, ଏଟା ରାମଚଣ୍ଡୀ ମନ୍ଦିର ଏନ୍ତା ଅଛେ। ଆସଲା ବେଲେ ପାଖେ ସିଢ଼ି, ଏଖେନ୍ ଚଘଲା ବେଲେ ଆଦି ଇଥି କରି ଏନ୍ତା ଚଘା ହେବା ଆଦି ସିଢ଼ି ଥି, ଏ ସିଢ଼ି ଥି ଦିଆ ହେବା, ଦେଖି ପକ ଆଦି। ମନ୍ଦିର ନୁ ବାହାରି ଗଲେ ଦର୍ଶନ କରିକିରା। ଆର୍ ଇ ଜାଗା ବି ଏନ୍ତା ଅଛେ, ପାଏନ୍ ପାଖେ ବାଟେ ଚଘମା, ଚଘୁଛନ୍ ଦେଖି। ଚଘୁଛନ୍ ଦେଖି। ଦେଖି କେତେ ପୁରା ସିଢ଼ି ପୁରା। ଚଣ୍ଡୀ ମନ୍ଦିର ଏନ୍ତା ଅଛେ ରହେବାର୍ ଲାଗି, ନା ସେ ରହିପାର। ବହୁତ ସୁବିଧା ଅଛେ ରହେବାର୍ ଲାଗି, ସୁବିଧା ଇନେ। ଏନ୍ତା ଜାଗା ଅଛେ ଦେଖିବାକୁ। ମନ୍ଦିର ଏଇଟା ବି ଦେଖିବାକୁ। ଆମର ଛୁଆମାନଙ୍କର ଖେଲବାର୍ ଲାଗି ବି ଅଛେ। ଆମର ରାମଚଣ୍ଡୀ ମନ୍ଦିର ଦେଖି ପକା ଆଦେ। ଛୁଆ ଗୁରା ଆଦେ କେନ୍ତା ସଲୁଛନ୍ ଦେଖି ପକା ନା ଆଦେ। ଆଦେ ଦେଖ ଆଦେ। ସଲୁଛନ୍ ଛୁଆଗୁରା ଖେଲବାର୍, ଦୁଲି ଦୁଲା ସବୁ ଅଛେ। ଦେଖି ପକା ପୁରା। ଆମର ଇ ନଈ, ଇଟା ଆମର ସେ ପାଖୁ ଆଇଛେ, ଇଟା ଆମର ଝାରସୁଗୁଡ଼ା ପାଖୁ ନଈଟା ଆଇଛେ, ଆମର ବେଦାନ୍ତ ପାଖୁ ଇ ନଈଟା। ଦେଖି ପକା। ରାମଚଣ୍ଡୀ ମନ୍ଦିର ପୁରା ପାହାଡ଼ ନଦୀ ଖଣି ଅଛେ। ଦେଖି ପକା। ରାମଚଣ୍ଡୀ ଗେଟ୍ ବାହାରଟା। ଆଜକା ତ ଆଇଥିଲୁ ଆମର ବୁଲି କାଜେ ରାମଚଣ୍ଡୀ ମନ୍ଦିର। ଭଞ୍ଜନଗର 2-3 କିଲୋମିଟର ଅଛେ ନଦୀ ଖଣିକେ। ଆଜି ଭିଡ଼ିଓ ଏତ୍କି ନେ, ନେକ୍ସଟ ଭିଡ଼ିଓରେ ରହିଲୁ।